ହ୍ୟାଲୋ ଗାଇଜ୍, ଆପଣମାନଙ୍କୁ ପୁଣି ଥରେ ସ୍ୱାଗତ ମୋ ଜେଆର୍ଏମ୍ ବ୍ଲଗ୍ସରେ। ତ ସାଙ୍ଗମାନେ, ଆଜି ଆମେ ବୁଲିବା ପାଇଁ ଯାଉଛୁ ଆଉ ଆମ ସାଙ୍ଗମାନଙ୍କ ସହିତ। ଆପଣମାନେ ଦେଖିପାରିବେ, ଇଆଡ଼େ ଦେଖ ହ୍ୟାଣ୍ଡସମ୍ ହିରୋ ମାନେ। ହ୍ୟାଲୋ। ତ ସାଙ୍ଗମାନେ, ତ ଦେଖିପାରୁଥିବ ମୋର୍ ବାଇକ୍ ରଖା ହେଇଛେ ହେନ। ଇଟା ହଉଛେ ମୋର୍ ଡ୍ରିମ୍ ବାଇକ୍। ଆଉ ଇ ବାଇକ୍ ଦ୍ୱାରା ମୋର୍ ଡ୍ରିମ୍ସ ବହୁତ ଫୁଲଫିଲ୍ ହେଇଛେ। ଇ ବାଇକ୍ ଦ୍ୱାରା ମୁଇଁ ବ୍ଲଗ୍ସ ବନେଇସି ଆଉ ମତେ ବହୁତ ଭଲ୍ ଲାଗ୍ସି ମୋର୍ ବାଇକ୍ ଚଲେଇବାର ଲାଗି। ଦେଖିପାରୁଥିବ, ଆମେ ଯାଉଛୁ ନା ବୁଲବା ପାଇଁ। ମୋର୍ ବାଇକ୍ କେ ନେଇକରି ମାନେ ଡିସ୍କସନ୍ କରୁଛନ୍। ତ ଚାଲୋ। ଏ ଗାଇସ୍, ଆମେ ଯାଉଛୁ। ହାଇ କରିଦି ବୋଲେ। ଟାଉନ୍ ଫ୍ରି ଅଛେ, ଆପଣମାନେ ଦେଖିପାରୁଥିବେ। ଆଉ ଏବେ ଆମେ ଯାଉଛୁ। ଚାଲ, ଆଇଲା ବେଲେ କର୍ମା, ଗାଡ଼ି ତ ଆସୁଛେ। ନାଇଁ ହୋ, ବିଲକୁଲ ଦାଦା। ହାଁ? ତ ସାଙ୍ଗମାନେ ଦେଖିପାରୁଥିବେ, ଏଇଟା ଗୋଟେ ସିଆରପି କ୍ୟାମ୍ପ। ଆମର ସୋ ହ୍ୟାଲୋ ସାଙ୍ଗମାନେ, ଆପଣମାନେ ଦେଖିପାରୁଥିବେ ଆମେ କେନେ ଯାଉଛୁ। ତ ଆପଣମାନକେ ଦେଖେଇମୁ ଭାଗୀରଥି ପାର୍କ। ଭାଗୀରଥି ପାର୍କ ଦେଖିବା ପାଇଁ ଯାଉଛୁ। ଆଉ ଆପଣମାନେ ଆର ଅଳ୍ପ ଦୂର ଅଛେ। ଆଉ ଅଳ୍ପ ଦୂର ଅଛେ। ମାଟି ରାସ୍ତା ଦେଖିପାରୁଥିବେ, ବହୁତ ଖରାପ। ସାଙ୍ଗମାନେ, ଆମେ ଅଲରେଡ଼ି ପହଞ୍ଚି ଯାଇଛୁ। ଆଉ ଦେଖିପାରୁଥିବେ, ବହୁତ ଲୋକ ଦେଖି ଆସିଛନ୍। ଏଇଟା ହଉଛେ ଭାଗୀରଥି ପାର୍କ। କାଉଣ୍ଟର। ତିନିଟା ଟିକେଟ୍ ଦେବେ। ତିନିଟା? ହଁ। 90 ଟଙ୍କା। ତ ଟିକେଟ୍ ଦେଖିପାରୁଥିବ, ଆମରଟା 90 ଟଙ୍କା ନେଲେ ତିନି ଲୋକରଟା। ଚାଲ ଏଣ୍ଟ୍ରି କର। ହାଇ। ୱାଓ। ହ୍ୟାଲୋ। ହାଇ। ବହୁତ ଲୋକ ଦେଖି ଆସିଛନ୍। ଆଉ ମସ୍ତ ଭିଉ ଅଛେ। କିଛି ଆମର ଓଡ଼ିଶୀ dance picture. Show hello guys, ଦେଖ, ଓହୋ, ଭାଇମାନେ, ଆଗକେ ଗଣେଶ ଭଗବାନ, ଗଣେଶ ପେଟୁକେ ଦେଖିପାରବ। ଏ ଦେଖ, ବସିଛନ୍ ଜଙ୍ଗଲ ଭିତରକେ। ତ ଇଟା ହେଉଛେ ଆମର ପ୍ରକୃତିର ଦୃଶ୍ୟ, ଯେନ୍ତା କି ଆଦିବାସୀର ମାନଚିତ୍ର ମାନେ, ପିକ୍ଚର ମାନେ ଆପଣମାନେ ଦେଖିପାରବେ ସାଙ୍ଗମାନେ। ଏନେ ଯେତେ ବି ଅଛେ, ଇଟା ହେଉଛେ ଆମର କଲଚରର, ଆମର ଯେତେ ବି ଆଦିବାସୀ ଟ୍ରାଇବ୍ର ପିକ୍ଚର ମାନେ, ଚିତ୍ର ମାନେ ଆପଣମାନକେ ଦେଖେଉଛେ, ଆଉ ଆପଣମାନେ ଦେଖିପାରବେ। କେନ୍ ସାଇଡ୍ ଯିମା ଫାଷ୍ଟ? Wow, so beautiful. ଇଟା ରେଷ୍ଟିଂ କରବାଟା ଜାଗା। ସାଙ୍ଗମାନେ ଦେଖିପାରୁଥିବ, ଏଇଟା ବଉଁଶରେ ତିଆରି କଲାଟା। ଆପଣମାନେ ବଉଁଶ ବୋଲି କରି ଭାବୁଥିବେ, ଲେକିନ୍ ବଉଁଶ ନାଇଁ ସେ, ସିମେଣ୍ଟରେ ତିଆରି କରାହେଇଛେ। ଏଟାର ନା କାଏଁ ନା କଙ୍ଗାରୁ। ଡାଇନୋସର। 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 ଏଟାର ନା ଡାଇନୋସର କାଏଁ ଯେ? Love the environment, love the environment to live, save the environment to survive. ତ ସାଙ୍ଗମାନେ ଦେଖିପାରୁଥିବା, କେତେ ସୁନ୍ଦର ବ୍ୟୁଟିଫୁଲ୍ ଫୁଲ୍ ଗଛ ମାନେ ଅଛେ ଧାଡ଼ି କେ ଧାଡ଼ି, ଆପଣମାନେ ଦେଖିପାରୁଥିବେ। ଆଉ ଏଇଟା ହେଉଛେ ଭାଗୀରଥି ପାର୍କ। ଆଉ ଆପଣମାନକେ ସବୁ ଦେଖେଇବି। ୱାଓ, ଦେଖ ସାଙ୍ଗମାନେ, ଯେନ୍ ପ୍ରକାର ଫୁଟବଲ ଲେକେନ୍ ସଜା ହେଇଛେ। ୱାଓ, ସୁନ୍ଦର ସୁନ୍ଦର ପ୍ଲାଣ୍ଟ। ୱାଓ, ଦେଖ କେତେ ସୁନ୍ଦର ସଜେଇଛନ୍। ତ ସାଙ୍ଗମାନେ, ମଉକା ମିଲଲେ ବୁଲି ଆସବ ଭାଗୀରଥି ପାର୍କ ଏ, ବହୁତ ଭଲ୍ ଜାଗା ଏ। ଆଉ ଦେଖ, ୱାଓ। ହଁ। ସାଙ୍ଗମାନେ, ଦେଖିପାରୁଥିବ ରାମ, ଲକ୍ଷ୍ମଣ, ସୀତା, ଇ ଭଗବାନ ମାନେ ଠିଆ ହେଇଛନ୍। ପବନ ପୁତ୍ର ଶ୍ରୀ ହନୁମାନ ଜୀ। ୱାଓ, କେତେ ସୁନ୍ଦର ପାଣି ପଡୁଛେ, ଆପଣମାନେ ଦେଖିପାରବେ। ହେ ସାଙ୍ଗମାନେ, ଦେଖିପାରୁଥିବ କେନ୍ ଜଙ୍ଗଲ ଭିତରେ ପଶିଗଲୁ ନା ଆମେ। ଆଉ ଏଇଟା କେଡ଼େ ବଡ଼ ବିରାଟର ଜଙ୍ଗଲ, ଭାଗୀରଥି ପାର୍କ ଭିତରେ ଅଛେ। ଏଇଟା ଗୋଟେ କାଏଁ ପକ୍ଷୀ? ବଣ ମଣିଷ। ସୋ ହ୍ୟାଲୋ ଗାଇଜ୍, ଦେଖିପାରୁଥିବ, ଆଉ ଆମର କିଛି ନୂଆ ସାଙ୍ଗମାନେ ଆସିଛନ୍, ସେମାନେ ବି ବ୍ଲଗର୍ସ। ଭାଇ, ଆପଣଙ୍କର ନାଁ? ରାଜ ଅଫିସିଆଲ ବ୍ଲଗ। ଓ, ରାଜ ଅଫିସିଆଲ ବ୍ଲଗ୍ସ। ତ ସାଙ୍ଗମାନେ, ତାକେ ବି ସପୋର୍ଟ କର, ଆଉ ସେ ବି କିଛି ଆଗକେ ଲାଇକ୍ କର ଭାଇ ଚ୍ୟାନେଲକେ, ଆରୁ ସବସ୍କ୍ରାଇବ କର, ଆରୁ ଭଲସେ ପ୍ୟାର କର। ଆଉ ମୋରଟା ହେଲା GRM blogs, ଆପଣମାନେ ତ ଜାଣିଛନ୍। ଟିକେ ସପୋର୍ଟ କର ଦା, ତମର ଚ୍ୟାନେଲର ନାଁ? GRM blogs. GRM blogs. ହଁ, thank you. Support କର। ହଁ। ମକେ ଯେନ୍ତା ପ୍ୟାର କରସ ତମେ, ଦାଦାକେ ବି ଟିକେ ହେନ୍ତା ପ୍ୟାର କର। ତ ଭାଇମାନେ, ଆମର ଭାଇକେ ବି ସପୋର୍ଟ କରବେ। ତ ମୋରଟା ହେଲା ଅଭି ଅଫିସିଆଲ ବ୍ଲଗ୍ସ। ତ ଯାଇକରି ଚେକ୍ କର ଗାଇସ୍। ସୋ thank you ଦାଦା, ଦେଖା ହେଇଥିବାରୁ ମତେ ବହୁତ ଖୁସି ଲାଗଲା। ଆଜି ନୂଆ ନୂଆ ୟୁଟ୍ୟୁବର ମାନଙ୍କର ସହିତ ଭେଟ ହେଲି। ତ ସାଙ୍ଗମାନେ, ସମସ୍ତଙ୍କୁ ଟିକେ ସପୋର୍ଟ କର, ଲାଇକ୍, କମେଣ୍ଟ, ସେୟାର କର, ସବସ୍କ୍ରାଇବ ବି କର। ତ ସାଙ୍ଗମାନେ, ଏଇଟା ହିଁ ଆମର ପ୍ରଥମ ସାକ୍ଷାତ ଏ ଭାଗୀରଥି ପାର୍କରେ, ଆପଣମାନେ ଦେଖିପାରୁଥିବେ। ଆଉ ବହୁତ ଲୋକ ଆସିଛନ୍ ଫଟୋ ଘିଚବାର ପାଇଁ, ଆପଣମାନେ ଦେଖିପାରୁଥିବେ। ତ ସାଙ୍ଗମାନେ, ଏଇଟା ହଉଛେ ଛୋଟ ମୋର ଗାଁଟି, ଆପଣମାନେ ଦେଖିପାରୁଥିବେ ଆଦିବାସୀ ଅଞ୍ଚଳ। ଆଉ ଆପଣମାନକେ ଦେଖବାକେ ମିଲବା ବହୁତ ସୁନ୍ଦର ଆକର୍ଷଣୀୟ ହେଇଛେ, ଆପଣମାନେ ଦେଖିପାରବେ। ଦେଖ, ଗାଈ ବାଛୁରୀ ମାନେ ଚରା ଖାଉଛନ୍। ଆଉ ଆଗକେ ବି ଦେଖବାକେ ମିଲବା ମା ମାଉସୀ ମାନେ ଯେନେ ତାଙ୍କର କାମ ଜାଗାରୁ ଗାଁକେ ଫିରୁଛନ୍ କାଠ ପେଣ୍ଡା ଧରିକିନା। କେତେ ପରିଶ୍ରମ କାମ କରବାକେ ପଡୁଛେ ସାଙ୍ଗମାନେ, ଦେଖ। ଆଉ ମା ଜଣେ କୂଅରୁ ପାଣି କାଢୁଛନ୍। ଆଗେ ଗାଁ ଗହଳିରେ ଏନ୍ତା ସୁବିଧା ନାଇଁ ଥାଇ, ନଳକୂଅ କିଛି, ସମସ୍ତେ ମା ମାନେ ନଦୀରୁ ପାଣି ପିଉଥିଲେ। ତ ମା ମାନେ ପୂଜା କରୁଛନ୍, ଗାଈ ପୂଜା, ଯେନ୍ଟା କି ଦିୱାଲୀ ବୋଲିକରି କହେସନ୍। ତ ସାଙ୍ଗମାନେ, ଅନେକ ପ୍ରକାର କଲଚର ଅଛେ ଆମର ଆଦିବାସୀ ପାରମ୍ପରିକ, ଯେନ୍ଟା କି ଆଜିର୍ ଡେଟ୍ରେ ବହୁତ ଲୁପ୍ତ ହେଇଗଲାନା। ତ ଭାବଲା ବେଲକେ ବହୁତ ଦୁଃଖ ଲାଗ୍ସି ସାଙ୍ଗମାନେ, ଯେହେତୁ ନିଜର ପାରମ୍ପରିକକେ ଆମର ମା ମାଉସୀ ମାନେ, ଭାଇ ଭଉଣୀ ମାନେ ଭୁଲି ଗଲେନା। ତ ନାଇଁ ଭୁଲବା କଥା, ଯେହେତୁ ଇଟା ଆମର ଆଦିମ ସଂସ୍କୃତ, ଆମର ପରମ୍ପରା। ତ ମା ମାନେ ଦେଖିପାରୁଥିବ, କେନ୍ ବେଟା ଆଉ କେନ୍ ମରା ହେଉଛନ୍। ତ ଏନ୍ତା ଦୃଶ୍ୟ ବହୁତ ଥିଲା ଆଗ କାଳରେ। ତ ସାଙ୍ଗମାନେ, ଦେଖ କେତେ ପରିବର୍ତ୍ତନ ହେଇଯାଇଛେ ଆମର ଆଦିବାସୀ ଅଞ୍ଚଳରେ ଆଜିକା ଡେଟ୍ରେ। ତ ମୁଇଁ ସମସ୍ତଙ୍କ, ମୋର୍ ଭାଇ ଭଉଣୀ ମାନେ, ମୋର୍ ମା ମାଉସୀ ମାନକେ ମୁଇଁ ଅନୁରୋଧ କରବି କି ଆମର୍ ଯେନ୍ କଲା ସଂସ୍କୃତ ଅଛେ ଆମର୍ ପ୍ରାଚୀନର, ତ ସେଟାକେ ଆଉ ଥରେ ଆମେ ଏକତ୍ରିତ ହେଇକରି ଆମର୍ କଲା ସଂସ୍କୃତକେ ଆରମ୍ଭ କରବା, ଆମର୍ ଭାଷାକେ, ଆମର୍ ଲାଙ୍ଗୁଏଜକେ ଆମେ ନାଇଁ ଛାଡ଼ୁ। ସେଟା ହଉଛେ ଆମର୍ ସବୁ ଆମର୍ ପ୍ରାଚୀନର କଳା ସଂସ୍କୃତ। ଇଟା ହଉଛେ ଧାଙ୍ଗରି ଧଙ୍ଗରା ନୃତ୍ୟ, ଯେନ୍ଟା କି ଆମର୍ ପର୍ବପର୍ବାଣୀରେ ଆମେ ଆମର୍ ନୃତ୍ୟ ପରିବେଷଣ କରସୁ। ତ ସାଙ୍ଗମାନେ, ଏତେ ସୁନ୍ଦର ଆମର୍ କଲଚର, ଆମର୍ ଜୀବନ ଯାପନ, ଆମର୍ ଶାନ୍ତି ଶୃଙ୍ଖଳା କହିଲେ ନାଇଁ ସରେ ଗାଁ ଲେବୁଲରେ। ତ ଏତେ ବଢ଼ିଆ ଲାଗ୍ସି ଆମର୍ ଗାଁ ଗୁଟେ ଯେ ଏତେ ସୁନ୍ଦର, ଏତେ ସୁନ୍ଦର, ଆରେ କିଏ ବି ଭାବି ନାଇଁ ପାରେ। ତ ଏନ୍ତା ଆମର୍ କଲଚର ଅଛେ, ଆମର୍ ସଂସ୍କୃତ ଅଛେ, ଆମର୍ ପାରମ୍ପରିକ ଅଛେ, ଆପଣମାନେ ଦେଖିପାରବେ ଯେତେବେଲେ ଆମର୍ ଗାଁ ମାନକେ ବୁଲି ଯିବେ। ତ ଇଟା ହଉଛେ ଗୋଟେ ଗୁଡ଼ି ସାଙ୍ଗମାନେ, ଯେନ୍ଟା କି ଟକି ପର୍ବ ବୋଲିକରି କହେସୁ, ଧର୍ନୀ ପୂଜା, ଯେନ୍ଟା ଆମେ କରସୁଁ। ଇଟା ହଉଛେ ପ୍ରକୃତିର ସେ ଚିତ୍ର ଆକା ବନେଇଛନ୍, ତିଆରି କରିଛନ୍। ଯିଏ ବି ତିଆରି କରିଛନ୍, ବହୁତ ଆକର୍ଷଣୀୟ ଆଉ ବହୁତ ସୁନ୍ଦର କରି ତିଆରି କରିଛନ୍, ତାକେ ବହୁତ ବହୁତ ଧନ୍ୟବାଦ। ତ ଆଉ ଛୋଟିଆ ମାର୍କେଟ ଆପଣମାନେ ଦେଖିପାରୁଥିବେ, ମା ମାଉସୀ ମାନେ କିଛି ଲୋକ୍ ହାଣ୍ଡି ବିକୁଛନ୍, ଛୁରୀ ବିକାଲି, କୁକୁଡ଼ା ବିକୁଛନ୍, ସବୁ କିଛି ଆପଣମାନେ ଏ ଚିତ୍ର ମାଧ୍ୟମରେ ଦେଖିପାରବେ। ସୋ, ହ୍ୟାଲୋ ସାଙ୍ଗମାନେ, ଦେଖିପାରୁଥିବ, ଏଇଟା ଆମର ଭାଇ। ଆଉ ଆମେ ବହୁତ ଦିନ ପରେ ଆଜି ସାକ୍ଷାତ ହେଲୁ, ଆଉ ମନ ଲାଗଲା କି ଟିକେ ଭାଗୀରଥି ପାର୍କ ବୁଲିକିନା ଆସ୍ମୁ ବୋଲିକିନା ଆମେ ଆଜି ବୁଲି ଆସିଛୁ। ଆଉ ଆପଣମାନଙ୍କର ସାମ୍ନାରେ ସବୁ କିଛି ଆମେମାନେ ଆପଣମାନକେ ଦେଖେଇମୁ, ତ ଆପଣମାନେ ଦେଖିପାରବେ। ଆଉ ଇଆଡ଼େ ଗୋଟେ ମୋର ସାଙ୍ଗ ଗୋଟେ ଅଛନ୍, ଏବେ ଗୋଟେ ହଜି ଯାଇଥିଲେ ପାର୍କ ଭିତରେ। ତ ଏବେ କରି କେଡ଼େ କଷ୍ଟେ ମିଲେଇଲି। ତ ବହୁତ ବଡ଼ ପାର୍କ, ହେଥିର୍ ଲାଗି ହଜି ଯାଇଥିଲେ। ଇଆଡ଼େ ଯିମା କି? ହେ ସାଙ୍ଗମାନେ, ଦେଖିପାରୁଥିବ, ଏବେ ଆମର୍ ସାଙ୍ଗମାନେ ପିଲା ଲେକେନ୍ ଝୁଲୁଛନ୍। ସୋ ଗାଇଜ୍, ଦେଖିପାରୁଥିବ, ବହୁତ ସନ୍ଧ୍ୟା ହେଇଗଲା ଆଉ ଆମେ ଯାଉଛୁ ନା। ଆଉ ଭାଇମାନେ, କେନ୍ତା ଲାଗଲା? ପୁରା ପାର୍କଟା, ଭାଗୀରଥି ପାର୍କ କେନ୍ତା ଲାଗଲା ଭାଇମାନେ? ଆଜି ଆସିଥିଲି, ଏଇଟା ସେକେଣ୍ଡ ଟାଇମ୍, ତ ଭଲ ଲାଗଲା। ଓହୋ। ମୋର୍ ପାଖେ କିଛି ଶବ୍ଦ ନାଇଁ ନା, କାକେ ଯେ କି ଏତେ ସୁନ୍ଦର ବନା ହେଇଛେ ଯେ ଖାଲି ଏନ୍ଜୟମେଣ୍ଟ ଲାଗି ନାଇଁ ସେ, ଇନ ଆମର୍ ହେରିଟେଜ୍, କଲଚର ସବୁ କିଛି ଇନ ରିଲେଟେଡ୍ ଅଛେ। ତ ବହୁତ ଖୁସି ଲାଗଲା। ଯେ ଯେ ଦେଖବାର୍ ଲାଗି ଚାହୁଁଛନ୍। ବହୁତ ବହୁତ thank you ଭାଇ। ହଁ। ତ ଭାଇମାନେ, ମୁଇଁ ବି ଫାର୍ଷ୍ଟ ଟାଇମ୍, ଫାର୍ଷ୍ଟ ଟାଇମ୍ ତ ନାଇଁ, ବହୁତ ଦିନ ପରେ ଆସଲି। ହଁ, ଆଉ ମୁଇଁ ନିକଲଲି, ଗେଟ୍ ବାହାରକେ ପଳେଇ ଆସଲି। ଆଉ ଏଇଟା ହଉଛେ କାଉଣ୍ଟର। ତ ସାଙ୍ଗମାନେ, ଆପଣମାନକେ ଯଦି ମୋର୍ ଭିଡ଼ିଓ ଭଲ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର କରବେ, ଆଉ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ନେକ୍ସଟ ଟାଇମ୍ରେ ଦେଖା ହେବା ସାଙ୍ଗମାନେ, ବାଏ ବାଏ।